ହେଲା ମା ମେଟାକାନୀ। ଏଟା ଟିକେଟ ନାଇଁ କଲେ ମହାପ୍ରଭୁ ଦର୍ଶନ କରି ନାଇଁ ହୁଏ? ଟିକେଟ ନାଇଁ କଲେ ବି ମହାପ୍ରଭୁ ଦର୍ଶନ କରିପାରବ, କିନ୍ତୁ ନଡ଼ିଆ ଚଢ଼େଇ ନାଇଁ ପାରବ। ତ ଦେଖିପାରୁଥିବ ମାଙ୍କର ଭୋଗ, ଏଟା ପ୍ରସାଦ ଖାଉଛୁ ଆମେ ଏଇଟା। ମହାବୀର ଭାଇ, କଲର ଫଲର କିଛି ନା ହେବାର ଥିଲେ, ଖାଲି ବନି ଯାଇଛେ ମୂର୍ତ୍ତିଟା। ଚିଙ୍ଗ ଟପାକ ଡମ୍ ଡମ୍। ହାଏ ଫ୍ରେଣ୍ଡସ୍, ଜୟ ମା ମେଟାକାନୀ। ଆଉ ବର୍ତ୍ତମାନ ଆମେ ମହାଦେବକୁ ଦର୍ଶନ କରି ସାରିଲୁ, ପାଣି ଫାଣି ରୁକି ସାରିଲୁ ପୁରା, ଯେନ୍ଟା କି ଆମର ପାପକ୍ଷୟ ଘାଟେ। ଆର୍ ପାଣି ଫାଣି ରୁକି ସାରିଲା ପରେ ପାଖେ ଆମର ମେଟାକାନୀ ମନ୍ଦିର ଅଛେ, ତ ଭାବଲୁ ଆମେ ଯାଉ ମେଟାକାନୀ ମାଙ୍କୁ ଟିକେ ଦର୍ଶନ କରିକି ପଳେଇ ଆସମା। ତ ବର୍ତ୍ତମାନ ମେଟାକାନୀ ମନ୍ଦିରକେ ପଳେଇ ଆସିଲୁ ଏଇଟା। ବର୍ତ୍ତମାନ ଦେଖୁଛ ଗେଟ୍ରେ ପୁରା ଅଛେ। ଦେଖ ଗେଟ୍ଟା, ମୋର ପଛପଟେ ପୁରା ଗେଟ୍ ଅଛେ, ଗେଟ୍ରେ ବର୍ତ୍ତମାନ ଅଛେ ମୁଇଁ, ସେ ଗେଟ୍ରେ। ତ ଚାଲ ବର୍ତ୍ତମାନ ଭିତରକେ ଯିମା ଆଉ ମାଙ୍କୁ ଦର୍ଶନ କର୍ମା। ଆମ ବହୁତ ସାରା ଲୋକ ବି ଯାଉଛନ୍ ଭିତରକେ। ଆଉ ଜଙ୍ଗଲ ମଝିରେ ମନ୍ଦିରଟା ଅଛେ, ଯେନ୍ ମାନେ ବି ଚାହେଁବ ଆସବ। ପୁରା ଜଙ୍ଗଲ ମଝିରେ, ଇନୁ ପୁରା ଭିତରକେ ସାୟଦ 1 କିଲୋମିଟର ହେବା ଇନୁ, ହେଲା, 1 କିଲୋମିଟର ହେବା। ତ ଚାଲ ମାଙ୍କୁ ଦର୍ଶନ କର୍ମା, ଆସମା, ମସ୍ତ ଲାଗ୍ବା। ଭିଡ଼ିଓରେ ସମସ୍ତେ ବନେଇ ରୁହ, ବହୁତ ଇଣ୍ଟରେଷ୍ଟିଂ ଲାଗ୍ବା, ହେଲା। ଚାଲ ଯିମା। ତ ଚାଲ ଭିତରକେ ଯିମା, ଏଟା ହେଲା ଗେଟ୍। ସେନା ଲେଖା ହେଇଛେ ଆମର ମା ମେଟାକାନୀ। ଛୁଆମାନଙ୍କର ଗାଡ଼ି, ଛୁଆମାନେ ସେନା ଖାଲି ଯାଇପାରେ, ବଡ଼ମାନେ ଯାଇ ନାଇଁ ପାରନ୍। ହେଲା ମା ମେଟାକାନୀ। ଏନ୍ତା କିଛି ଅଛେ ତାର ଭିଉ ଦେଖ। ସେପଟେ ଦୀପ ଜାଲୁଛନ୍। ସେନ ଟିକେଟ କଟା ହଉଛେ, ଦେଖି ପାରୁଥିବ। ସେନ ଟିକେଟ କାଟଲେ କିରି ହେବା। ହଁ, ଦେଖ, ହେବନି। କନେ ଗୁଟେ ନଡ଼ିଆ ବି ଯଦି ଚଢ଼ାବ ବୋଲେ ଟିକେଟ କରବ। ଟିକେଟର ମୂଲ୍ୟ 10 ଟଙ୍କା। ଚାଲ। ବୋଲେ ଟିକେଟ ନାଇଁ କଲେ ମହାପ୍ରଭୁ ଦର୍ଶନ କରି ନାଇଁ ହୁଏ? ଟିକେଟ ନାଇଁ କଲେ ବି ମହାପ୍ରଭୁ ଦର୍ଶନ କରିପାରବ, କିନ୍ତୁ ନଡ଼ିଆ ଚଢ଼େଇ ନାଇଁ ପାରବ। ବାଃ, ଗଜବ ହେ। ତାମାନେ ମହାପ୍ରଭୁ ପାଖେ ତୁମେ ଯଦି ଆସବ, ଗୁଟେ ମାନେ ନଡ଼ିଆ ଧୂପ କାଠି ଘେନବ, ଭୋଗ ଘେନିକି ଆସବ, ତ ଇନେ ପହଲା ଟିକେଟ କାଟବ। ଟିକେଟ କାଟିକିରି ତାପରେ ଭିତରେ ଯାଇକିରି ତମେ ନଡ଼ିଆ ଚଢ଼େଇ ପାରବ। ହେଲା। ସେ ଜାଗାରେ ଦୀପ ଜଲା ହୋଇ, ଚାଲ ମୁଁ ଦେଖାଉଛେଁ ଦୀପ ଜଲମା। ଦେଖିପାରୁଥିବ ମା'ଙ୍କର ଭୋଗ, ଏଟା ପ୍ରସାଦ ଖାଉଛୁ ଆମେ। ଏଇଟା ଭିତରେ ଭୋଗ ଲଗେଇକି ଆଇଲୁ, ପ୍ରସାଦ ଖାଉଛୁ। ଦେଖ ମା, ଦେଖ। ବର୍ତ୍ତମାନ ସେ ଉପରକେ ଆମେ ଯିମୁ, ସେପଟେ ହେଲା, ସେପଟେ ଉପରକେ ଆମେ ଯିମୁ। ସେପଟେ ହନୁମାନ ମହାପ୍ରଭୁ ଅଛନ୍, ପୁରା ବଡ଼ ମୂର୍ତ୍ତି ସେନେ ବନା ହେଇଛେ। ତ ଉପରକେ ଯିମା, ଉପରେ ଯାଇକରି ଦେଖମା ଟିକେ। ଚଲ ଉପରକେ ଯିମା, ଉପରେ ଦେଖମା। ପୁରା ମହାବୀର ପୁରା ସ୍ୱୟଂ ଠିଆ ହେଇଛନ୍, ପୁରା ବଡ଼ ମୂର୍ତ୍ତି ସେନେ ବନା ହେଇଛେ। ଆଉ ମୁଇଁ ଦେଖଉଛେଁ ଏପଟେ, ଯେନ୍ଟା କି ଏପଟେ ପିକନିକ୍ ସ୍ପଟ୍ ଅଛେ, ଯେନେ ଭୋଜି ଭୁଜା କରସନ୍ ଏପଟେ। ମାନେ ଯେନ୍ମାନେ ବି ଆଏସନ୍, ଏନେ ଭୋଜି ଭୁଜା କରସନ୍। ଦେଖ, ପୁରା ପିକନିକ୍ ସ୍ପଟ୍ ପୁରା ରେଡ଼ି ହେଇକି ଅଛେ ଜାଗା ହେଲା। ଦେଖ ଯେନ୍ ଦେଖ, ଏପଟେ ଯାହା ବି ଅଛେ, ଦୁକାନ ବଜାର ସବୁ ଅଛେ, ପିକନିକ୍ ସ୍ପଟ୍ ବି ଅଛେ, ଭୋଜି ଭୁଜା ସମସ୍ତେ କରସନ୍, ବୁଲି ଆସନ୍ ଏନକେ। ବହୁତ ଲୋକ୍ ଏନକେ ପିକନିକ୍ ସ୍ପଟ୍‌ରେ ଆସନ୍, ଭୋଜି ଭୁଜା କରସନ୍ ସମସ୍ତେ। ଯାସନ୍, ସବୁ କିଛି ସୁବିଧା ଏଇ ଜାଗାରେ ଅଛେ। ଏ ରୁ ଜେଡ୍ ସବୁ ସୁବିଧା ଏଇ ଜାଗାରେ ମିଲବା ହେଲା। ବର୍ତ୍ତମାନ ସେ ଉପରକେ ଯିମା, ସେ ଉପରେ ଗୋଟେ ହନୁମାନ ମହାପ୍ରଭୁ ବନା ହେଇଛେ, ସେ ଉପରକେ ଯିମା, ଚଲ ଚଲ। ତ ଚାଲ, ବର୍ତ୍ତମାନ ଆମେ ଜଙ୍ଗଲ ଭିତରକେ ଯାଉଛୁ। ହନୁମାନ ମହାପ୍ରଭୁ ଅଛନ୍ ବୋଲି ଉପରେ କହୁଛନ୍, ବାକି ଅଛନ୍ କି ନାଇଁ ସେଟା ଭଗବାନ ଜାନବେ। ଅଛେ କେଁ? ଚାଲ, ଚାଲ ଟିକେ ମହାବୀରକେ ଦର୍ଶନ କରିକି ଆମା ଚାଲ। ଭାଇ, କାଚ ରାସ୍ତାଟା ବହୁତ ପଡ଼ିଛେ, ଦେଖିକି ନା ଯିବ ବୋଲେ ପୁରା ପାତ୍ ଚିରି ହେଇଯିବା। ଆବଡ଼ା ଖାବଡ଼ା ରାସ୍ତା ପରେ ଆମେ ଫାଇନାଲି ପହଞ୍ଚି ପୁରା ଦେଖିକିରି ଯିବାର ପଡୁଛେ। କାଚ ମାନେ ବହୁତ ପଡ଼ିଛେ। ସେ କାଚ ମାନେ ଏଥିର୍ ଲାଗି ପଡ଼ିଛେ, କାଁ ଯେନ୍ ମାନେ ବି ମଦ ପାନି ପିଉଛନ୍ ନା, ସେ ବୋତଲକେ ମଝିରେ ପକେଇ ଦଉଛନ୍। ତ ସେଥିଲାଗି ଯେ ବି ମଦ ପାନି ପିଉଛ, ମଦ ବୋତଲ ଧରି କରି ବେସ୍। ଯେ ମାନେ ମଦ ପିଉଛ, ମନା ନାଇଁ, ପିଅ, କିଛି ଅସୁବିଧା ନାଇଁ, ପିଅ। ବାକି ବୋତଲ ଟିକେ ମଝିରେ ନାଇଁ ପକ, କାଁ ଲୋକ୍ ମାନେ ଆଉଛନ୍, ବାଇଚାନ୍ସ କିଏ ଗୋଟେ ମାଡ଼ି ଦେବା, ତାର ଅବସ୍ଥା କିନା ସାଙ୍ଘାତିକ ହେଇଯିବା। ସାଙ୍ଗେ ସାଙ୍ଗେ ଆମ୍ବୁଲାନ୍ସକେ ଫୋନ କରିକି ତାହାକେ ମେଡିକାଲ ନିଆ ପଡ଼ବା। ସେ ଗୋଟେ ଭକ୍ତିରେ ମହାବୀର ପାଖକେ ଆଇଛେ, ହେଥିଲାଗି ବେଟର ହେବା କାଚଟା ଇ ବାଟେ ନାଇଁ ପକ ହେଲା। ପିଅ ଖାଅ, ବାହାରକେ ଫିକି ଦିଅ। ଉପରକେ ପୁରା ପହଞ୍ଚି ଗଲୁ ଆମେ। ଦେଖ ମହାବୀର ଭାଇ, କଲର ଫଲର କିଛି ନା ହେବାର ତାଲେ, ଖାଲି ବନି ଯାଇଛେ ମୂର୍ତ୍ତିଟା। କଲର ହେଲେ ପୁରା ୟୁନିକ୍ ଲାଗବା, ମସ୍ତ ଲାଗବା। ଜୟ ମହାବୀର। ଯେନ୍ମାନେ ନ୍ୟାୟ କାମ କରୁଛନ୍, ତାଙ୍କୁ ଆଶୀର୍ବାଦ କର। ଯେନ୍ମାନେ ଅନ୍ୟାୟ କାମ କରୁଛନ୍, ପୁରା ଗଦା ପାହାଡ଼ରେ ପୁରା ଗୋଟେ ପାହାଡ଼ ଦିଅ। ତାକେ ଭଲସେ ପୂଜା ଟିକେ କରିଥା। ଦେଖ। ଗୁଡ଼ର ବୋଲା ହବା। ସବୁ ସେଟା କରବେ ଜି। ଦେଖ, କେଡ଼େ ମୂର୍ତ୍ତି। ମନ୍ଦିର ଲେଖାନ୍ ନା କରବେ କାଁ? ଇନା ଖାନା ଇଟା କାଣା କାଣା କରି ବୁଡ଼ା ବନେଇ ଦେଲେ ଇଟା ହେଇଯିବା। ଦୁକାନ ଦୁକାନ ଦେଇଦେବେ। ଲଗାମି ବଏନା ଗୁଟେ ଦୁକାନ। ଇଟା ଟୁକେଲ ପିଲା ଆଇବାର ଲାଗି ଇଟା ଗୁଟେ ବନେଇ। ପାର୍କ। ବାହାରି ପଲେଇଛେ ତାଙ୍କର ଉପରେ। ବୋଲେ? ଚଢ଼ଲା ବନେ। ଭତ ଲଗେଇଥିଲା, ନେଟୱାର୍କ ନାଇଁ। ତୋରେ ଜୁହାର କଲା। ଇନୁ ଜୁହାର କଲେ ନାଇଁ ଶୁନ। ଭଗବାନ ଘରେ ଥାଇକରି ଜୁହାର କଲେ ବି ଶୁନବେ। ତୁମର ଭାଇମାନେ, ଏଇଟା ଥିଲା ମେଟାକାନି ମନ୍ଦିର, ଯେନ୍ଟା କି ଗୋଟେ ଜଙ୍ଗଲ ଭିତରେ ଅଛେ ତାର ମାନେ, ହେଲା, ଜଙ୍ଗଲ ଭିତରେ ଗୋଟେ ଅଛେ। ଆଉ ଯେମାନେ ନାଇଁ ଦେଖବାର୍ ଦେଲେ ଭିଜିଟ୍ କର, ବହୁତ ବଢ଼ିଆ ଲାଗୁଛେ ପୁରା ଏଇ ଜାଗାରେ ବୁଲବାର୍ ଲାଗି। ମା'ଙ୍କ ଦର୍ଶନ ବି କଲୁ, ପୁରା ସୁକୁନ ମିଳିଗଲା, ଶାନ୍ତି ମିଳିଗଲା ପୁରା। ମା ପୁରା ଗୋଟେ ଖେତ୍ ଭିତରେ ମନ୍ଦିର ବନା ହେଇଛେ, ପୁରା ସେ ଜାଗାରେ ଅଛନ୍, ପୁରା ଏକଲା ଗୋଟେ ମେଲା ଜାଗାରେ। କେବେ ଗୋଟେ ଆସ, ଜଙ୍ଗଲ ମଝିରେ ପୁରା ଅଛେ। କେବେ ଯଦି ଫ୍ରି ହଉଛ ବୋଲେ ଆସ। ବାକି ଆଜି ଭିଡ଼ିଓକେ ଏଣ୍ଡ କର୍ମା। ଭିଡ଼ିଓ ଯଦି ଭଲ ଲାଗଲା ତ ଗୋଟେ ଲାଇକ୍ କରବ, ଚ୍ୟାନେଲ୍ ଯଦି ଗୋଟେ ନୂଆ ଦେଖୁଛ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ଚଲ ମିଲମା ଫେର୍ ଗୋଟେ ନୂଆ ଇଣ୍ଟରେଷ୍ଟିଂ ବ୍ଲଗ୍ରେ। ଜୟ ମା ସମଲେଇ। ଚିଙ୍ଗ ଟପାକ ଡମ୍ ଡମ୍।